Welcome to Ghanteswari ମନ୍ଦିର। ଚାଲ। ଚାଲ। ତ ଦେଖ ଗାଇସ୍, ଖତରନାକ ଭିଉ। ଇଟା ହିଁ କୁହାଯାଏସି ଖତରନାକ ଭିଉ। ଦେଖ, ଇଆଡ଼େ ଯାଉଛୁଁ, ଇଆଡ଼େ ମହାନଦୀ ଅଛେ, ଇଆଡ଼େ ଉପରେ ପାଏନ୍ ମିଲ୍ ଅଛେ, ଆର୍ ସେ ତଲେ ମହାନଦୀ ଅଛେ। ଦେଖ, ଇଠାନେ ଦେଖ, ଇଆଡ଼େ ଯିବାର୍ କେ ମନ୍ଦିର୍ କେ ରାସ୍ତା, ଆର୍ ସେ ଆଡ଼େ ଉତରି କରି ଆସବେ। ଆର୍ ଇଆଡ଼େ ଗୁଟେ ବବାକର୍ ଦୁକାନ ଅଛେ, ଯେନ୍ଠାନେ ନିକେ 50 ଟଙ୍କାରେ ପୂଜା ସାମାନ ସବୁ ମିଲିଯାଉଛେ, ଧୂପ୍, ନଡ଼ିଆ। ତମର୍ ନାଁ ଟିକେ କହ। ସୁରେନ୍ଦ୍ର ରାଉତ। ହଁ, ସୁରେନ୍ଦ୍ର ରାଉତ, ତାକର୍ ଦୁକାନ। ଇଠାନକେ ଆସିକି ସବୁ ପାଇଯିବେ 50 ଟଙ୍କାରେ। ଓ, ହାଏ। ମତେ ଦେଖବାର୍ ନି। ଜୟ ମା ଘଣ୍ଟେଶ୍ୱରୀ ମନ୍ଦିର। ଦେଖ ନିକା, ଇ ଜାଗା ନ କାହାକେ କିଏ ଚବା ଚବି ନାଇଁ କରନ୍, ଯେନ୍ଟା କି ଆମର ହାଡ଼େ ଦେଖବ ବେଲେ ନିକା, କୁକୁର ଦେଖଲା ହନୁମାନ କେ ବେଲେ ନି ଛାଡ଼େ। ଆରୁ ହ୍ୟାଲୋ ଗାଇସ୍, welcome to ଘଣ୍ଟେଶ୍ୱରୀ ମନ୍ଦିର। ଆଉ ଗାଇସ୍ ଦେଖ, ଆମେ ସମଲେଇ ମନ୍ଦିର ନୁ ବର୍ତ୍ତମାନ ଇହାଦେ ପଲେଇଛୁଁ ଘଣ୍ଟେଶ୍ୱରୀ ମନ୍ଦିର। ତ ଇଟା ଘଣ୍ଟେଶ୍ୱରୀ ମନ୍ଦିର ଇହାଦେ ବର୍ତ୍ତମାନ ପହଞ୍ଚିନୁ। ଆର୍ ଚାଲ ଆଗକେ ମନ୍ଦିର ଆଡ଼େ ଟିକେ ଯିମା, ମା ଘଣ୍ଟେଶ୍ୱରୀ କେ ଦର୍ଶନ ଟିକେ କର୍ମା, ଆଗକେ ଯିମା। ଦେଖ ଇଆଡ଼େ ଦେଖ, ଇଟା କେନ୍ତା ପାଏନ୍ ଦେଖ, କେନ୍ତା ଯାଉଛେ, କେନ୍ତା ମସ୍ତ ଯାଉଛେ ପୁରା। ଇଠାନେ ପୁରା ନିଆ ବହୁତ ପାଏନ୍ ଯାଉଛେ, ପୁରା ବହୁତ ଲଗାଲ ପାଏନ୍ ଅଛେ ଇଠାନେ। ଆଉ ସେ ବାଟୁ କରି ଏନ୍ତି କରି ନିଆ, ସେ ବାଟୁ କରି ଏନ୍ତା କିନ୍ଦ୍ରି କରି, କିନ୍ଦ୍ରି କରି ଯିମା। ଏଠାନେ ମା ଘଣ୍ଟେଶ୍ୱରୀ ଅଛନ୍, ତାକୁ ଟିକେ ଦର୍ଶନ କର୍ମା। ଚାଲ ମନ୍ଦିର ଭିତରକେ ପହଲା ଯାଉ। Welcome to Ghanteswari ମନ୍ଦିର। ଚାଲ। ଜୟ ମା ଘଣ୍ଟେଶ୍ୱରୀ। ତ ଚାଲ ଗାଇସ୍, ଆଗକେ ଯିମା ଘଣ୍ଟେଶ୍ୱରୀ ମନ୍ଦିର। ଇଆଡ଼େ ଦେଖ, ଏନ୍ତା ଏନ୍ତା ଭିଉ ଅଛେ, ବହୁତ ବଢ଼ିଆ ଭିଉ ଅଛେ। ଆଉ ଇଟା ନି ଦେଖୁଛ କେଁ, ବଢ଼ିଆ ମେସିନ୍ ଟି ଅଛେ। ଇଆଡ଼େ ଯେନ୍ କେଚଡ଼ା କୁଚଡ଼ି ନା ଉଫୁଲୁଛେ, ଦେଖୁଥିବ, କେଚଡ଼ା ଇଟା ଦିଶୁଥିବା ବି। ଆଉ ଇ କେଚଡ଼ା ନିଆ ସବୁ ଇ ମେସିନ୍ ରେ ଇଟା ଅଲଗାସନ୍। ବଢ଼ିଆ ସିଷ୍ଟମ୍ ମାନେ ଅଛେ। ଆଉ ଇ ଡମ୍ଫର ମାନେ ଯେନ୍ ମିଲୁଛେ ନିକେ। ତ ଚାଲ, ଇଟା ଦେଖ, କେଡ଼େ ବଢ଼ିଆଟେ ମେସିନ୍ ଅଛେ, ଦେଖ, ପୁରା ନଜର ବି ନା ପଡ଼ବା, କେଡ଼େ ବଡ଼ ମେସିନ୍ ଅଛେ। ତ ଚାଲ, କଣ୍ଟିନ୍ୟୁ ରହ ଭିଡ଼ିଓ କେ, ଆଗକେ କାଣା କାଣା ହଉଛେ ସବୁ ବତଉଛେ। ତ ଗାଇସ୍ ଦେଖ, ଇଟା ହଉଛେ ସେ ଘଣ୍ଟେଶ୍ୱରୀର, ଆର୍ ଇଟା ଇଆଡ଼େ ପାଏନ୍ ଆସୁଛେ, ଆଉ ଦେଖ ସେଠାନେ ବାହାରୁଛେ, ଆରୁ ସେଠାନେ ଇଲେକ୍ଟ୍ରିକ୍ ବନସି, ଦେଖ ସେଠାନେ। ତ ଚାଲ, ଆର୍ ଇଆଡ଼େ ଦେଖ ମହାନଦୀ, क्या व्यू रे भाई, କେତେ ବଢ଼ିଆ ଦିଶୁଛେ ଦେଖ। ଇଆଡ଼େ ମୋର୍ ମହାନଦୀର ଭିଉ ପୁରା ବହୁତ ବଢ଼ିଆ ଲାଗୁଛେ। ଇଟା ହଉଛେ ମୋର୍ ଘଣ୍ଟେଶ୍ୱରୀର ଫାର୍ଷ୍ଟ ଆସୁଛେ ଇଟା ବୋଲେ ତ, ଏଥର ପହଲା ଆସୁଛେ ଘଣ୍ଟେଶ୍ୱରୀ କେ ଦର୍ଶନ କର୍ମା ଏଥର। ଦେଖ ଭାଇ, କେତେ ସୁନ୍ଦର ଦିଶୁଛେ ଦେଖ, କେନ୍ତା ବଢ଼ିଆ ଦିଶୁଛେ ଦେଖ। ବାକି ଖରା ଟିକେ କରୁଛେ ବୋଲେ ତ, ହେଥିର୍ ଲାଗି ଟିକେ ହାଲତ ଟିକେ ଖରାପ, ନାଇଁ ତ କିଛି ନାଇଁ। ତ ଚାଲ, କଣ୍ଟିନ୍ୟୁ ରହ ଭିଡ଼ିଓରେ। ତ ଦେଖ ଗାଇସ୍, ଖତରନାକ ଭିଉ। ଇଟା ହିଁ କୁହାଯାଏସି ଖତରନାକ ଭିଉ। ଦେଖ, ଇଆଡ଼େ ଯାଉଛୁଁ, ଇଆଡ଼େ ମହାନଦୀ ଅଛେ, ଇଆଡ଼େ ଉପରେ ପାଏନ୍ ମିଲ୍ ଅଛେ, ଆର୍ ସେ ତଲେ ମହାନଦୀ ଅଛେ। ଦେଖ, ଇଠାନେ ଫଟୋ ସୁଟ୍ ନେବ, ଭିଡ଼ିଓ ବନାବ ବୋଲେ ମସ୍ତ, ପୁରା କ୍ୱାଲିଟି, ପୁରା କ୍ୱାଲିଟି। ଖା କରବ ଭାଇ, ଆମର ତ କ୍ୱାଲିଟି ନାଇଁ ହେଇପାରବା ଟିକେ। ପୁରା ଏକ ନମ୍ବର, ବାକି ବଢ଼ିଆ ଭିଉ ଲାଗୁଛେ ପୁରା। ଦିନ ସାରା ରାତ ସାରା ଦେଖୁଥିଲେ ବି ନିକା ସୁକୁନଟେ, ପୁରା ସୁକୁନ ହେ ଭାଇ। ମସ୍ତ, ପୁରା ମସ୍ତ ବୋଲେ ମସ୍ତ ପୁରା। ଆଉ କେତେ ଦୂର ଅଛେ ଘଣ୍ଟେଶ୍ୱରୀ ମନ୍ଦିର? କେତେ ଦୂର ଅଛେ ବୋ? ଚାଲ ଯାଉଁ। କେତେ ଦୂର ଅଛେ, ଚାଲତେ ଚାଲତେ ଏନ୍ତା ଯିବାର ପଡ଼ସି ଇଟା। ଆସ୍ନୁ ନ 200 ମିଟର ଖଣ୍ଡେ, ଆଉ କେତେ ଦୂର ଅଛେ ଆଗକେ ଦେଖ। ତ ଫାଇନାଲି ଗାଇସ୍, ଇଟା ଆମେ 500 ମିଟର ଆସ୍ଲା ପରେ ନିକା, ଇଟା ଗୁଟେ ସିଢ଼ିଟେ ଏନ୍ତା ଉତିରବାର ପଡ଼ଲାନ। ଆର୍ ମନ୍ଦିର କେନ୍ ଆଡ଼େ ଗଲା ଯେ, ଏବେ ତକ୍ ତ ମୁଇଁ ନି ପାଇବାର୍ ତାଲେ, ମୁଇଁ ପହଲା ଅଛେଁ, ହେଥିର୍ ଲାଗି କିଛି ସୋର୍ ନି ପାଇବାର୍, କେନ୍ ଆଡ଼େ ମନ୍ଦିର ଅଛେ, କେନ୍ ଆଡ଼େ କାଣା ଅଛେ, କିଛି ସୋର୍ ନାଇଁ ମିଲବାର୍। ଚାଲ, ମାନେ ଯେନ୍ ଆଡ଼େ ନେବେ, ହାଡ଼େ ଏକା ଯିବାର ପଡ଼ବା। ଇଟା ମୀନା ବଜାର ମାନେ ଦିଶଲାନ ଧୁମଟେ ଯାହାକେ ଯେତେ। ଇନ ଶସ୍ତାରେ ସବୁ ନାଇଁ ମିଲବାର୍ ବୋଲେ ତ ବହୁତ ରେଟ୍ ଇଠାନେ ଘିନବ ବୋଲେ। ତ ଚାଲ, କେନ୍ କେନ୍ ଆଡ଼େ ଯିମା, ମନ୍ଦିର କେ ପହଲା ଯିମା ତ ପହଲା ଦର୍ଶନ କର୍ମା, ତାରପରେ ଇନ କାଣା କାଣା ହଉଛେ ସବୁ କିଛି ଦେଖାମା। ଆଉ କେତେ ଦୂର ଅଛେ ମନ୍ଦିର? ପାସଟା, ହଁ। ବୋଲେ ଆସିଗଲୁନ ଗାଇସ୍ ମନ୍ଦିର ପାଖକେ, ଆଉ ଜଷ୍ଟ ଟିକେ ୱେଟ୍ କର, ଘଣ୍ଟେଶ୍ୱରୀ ମନ୍ଦିର କେ ପଲେଇ ଆନୁନ। ଇଆଡ଼େ ଏନ୍ତା ଇଟା ଅଛେ, ସବୁଆଡ଼େ ଭିଉ ଦେଖି ପାରୁଥିବ। ଇନ କାଣା କାଣା ନେମା ହୋ? ଏଇଟା ସେ ଦେଖ, ଇଆଡ଼େ ଯିବାର କେ ମନ୍ଦିର କେ ରାସ୍ତା, ସେ ଆଡ଼େ ଉତରି କରି ଆସବେ। ଆର୍ ଇଆଡ଼େ ଗୁଟେ ବବାକର୍ ଦୁକାନ ଅଛେ, ଯେନ୍ଠାନେ ନିକା 50 ଟଙ୍କାରେ ପୂଜା ସାମାନ ସବୁ ମିଲିଯାଉଛେ, ଧୂପ୍, ନଡ଼ିଆ, ତାପରେ ହେଟା ଲିଆ ଲଡୁ ଟିକେ ସବୁ ମିଲିଯାଉଛେ। ଏଠାନେ 50 ଟଙ୍କାରେ ସବୁ ପୂଜା ସାମଗ୍ରୀ ପାଇଯିବେ। ତମର ନାଁ ଟିକେ କାଣା କହିନିଅ ତ? ତମର ନାଁ ଟିକେ କହ। ସୁରେନ୍ଦ୍ର ରାଉତ। ହଁ, ସୁରେନ୍ଦ୍ର ରାଉତ, ତାକର୍ ଦୁକାନ। ଏଠାନକେ ଆସିକି ସବୁ ପାଇଯିବେ 50 ଟଙ୍କାରେ। ତ ଏଇଟା ଘଣ୍ଟେଶ୍ୱରୀର ସେ ଗେଟ୍ ମୁହଁ, ଇହାଦେ ଦେଖ, ଯେନ୍ଟା କି ଘଣ୍ଟେଶ୍ୱରୀର ଘଣ୍ଟ, ପହଲା ଟିକେ ଘଣ୍ଟ ଟିକେ ବଜାମା, ତାରପରେ ଆଗକେ ଯିମା। ପୁରା କାନ୍ଦନା ନୁ ସେଟା ଦେଖ। ତୋତେ ପହଞ୍ଚେଇ ଦେଇছি, ହେଲା, ହେଲା, ପହଞ୍ଚେଇ ଦେମି, ଚାଲ, ହେଲା। ହଁ? ଚାଲ ତ ଦେଖେଇ ପାରବୁ ହେଲେ। ଏ ମାକଡ଼ ମାନେ ବି ଅଛନ୍ ଏଠାନେ। ନାଇଁ, ନାଇଁ, ଏଟା ଦେଶୀ ହନୁମାନ। ହଁ, ମାକଡ଼ ବୋଲୁଥିଲେ। ଏ ଦେଖ। ଦେଶୀ ହନୁମାନ। ଚଲ, ମା ଘଣ୍ଟେଶ୍ୱରୀ ମାକେ ଦର୍ଶନ ଟିକେ କର୍ମା, ଚାଲ ପହଲା। ତାରପରେ ଆଗକେ କାଣା କାଣା କର୍ମା ଯେ କର୍ମା ନ। ଏ ବାବୁ, ହନୁମାନଟେ ଅଛି ରେ। ହାଏ। ଓ, ହାଏ। ମତେ ଦେଖବାର୍ ନି। ଘଣ୍ଟେଶ୍ୱରୀ ମନ୍ଦିର ପଟେ ନିଆ ଗାଇସ୍, ଯେହିଁ ଦେଖବ ଘଣ୍ଟ, ଯେହିଁ ଦେଖବ ଘଣ୍ଟ, ପୁରା ଯେହିଁ ଦେଖବ ଘଣ୍ଟ ହିଁ ଘଣ୍ଟ ଅଛି, ଯାହାକେ ଯେତେ ପୁରା। ଏ ଦେଖ, ଫାଇନାଲି ଇଟା ପଲେଇ ଆସ୍ନୁ ଘଣ୍ଟେଶ୍ୱରୀ ମନ୍ଦିର, ମନ୍ଦିର ପାସ୍କେ ପଲେଇ ଆସ୍ନୁ ନ। ଦେଖ ଗାଇସ୍, ଇଟା ହଉଛେ ମା ଘଣ୍ଟେଶ୍ୱରୀ। ଜୟ ମା ଘଣ୍ଟେଶ୍ୱରୀ ମାନେ। ଚલો, ଏନ୍ତା ହିଁ ଅଛେ। ତ ଗାଇସ୍, ଘଣ୍ଟେଶ୍ୱରୀ ମନ୍ଦିରକେ ପହଲା ଚାଲ ଦର୍ଶନ କରୁଁ ପହଲା ଟିକେ ମାକେ। ମସ୍ତ ଅଛେ। ବାକି ଜାଗାଟା ଦେଖୁଥିବ କେତେ ବ୍ୟୁଟିଫୁଲ, କେତେ ନେଚର ମସ୍ତ ଲାଗୁଛେ। ଇଆଡ଼େ ନଏଦ୍ ଅଛେ, ଇଆଡ଼େ ଘଣ୍ଟେଶ୍ୱରୀ ମାଙ୍କର ମନ୍ଦିର ଅଛେ, ବହୁତ ବଢ଼ିଆ ଲାଗୁଛେ। ଇଆଡ଼େ ଦେଖ, କୁକୁର ମାନେ ବି ଅଛନ୍, ବାକି ହନୁମାନ ବି ଅଛନ୍। ଦେଖ ନିଆ, ଇ ଜାଗା ନ କାହାକେ କିଏ ଚବା ଚବି ନାଇଁ କରନ୍, ଯେନ୍ଟା କି ଆମର ହାଡ଼େ ଦେଖ ବୋଲେ ନିଆ, କୁକୁର ଦେଖଲା ହନୁମାନକେ ବୋଲେ ନି ଛାଡ଼େ, ଆରୁ ଚାବବାର୍ କେ ଆଟାକ୍ କରବାର୍ କେ ଚାହେଁସି। ତ ସେନ୍ତା ହିଁ ଅଛେ ମନ୍ଦିରଟା। ହଉ ଚାଲ, ହେ ଆଡ଼େ ବି ଦେଖାମା, ସବୁଆଡ଼େ ମନ୍ଦିର ତମକୁ ଦେଖାଉଛେ ହେଲା, ଆଗକେ। ପୁରା ଡର ଲାଗୁଛେ ବୋ। ହାଁ? ସେ ଦିନ ଡୁରକୁଟା ଡର ଲାଗୁଛେ, ଇଟା ହେତ୍କି ଡର ନାଇଁ ବୁଆ, ଇଟା ଗୁଟେ କେନ୍ତାଟେ ବି। ଦେଖ ଗୋ ନା ନା। ଇନୁ କିଛି ହୋର ମସ୍ତ ଅଛେ। ହେ ମଝା ତକ୍ ଆସ, ମଝା ତକ୍। ଦେଖ ଗାଇସ୍, ଇଟା ଆମେ ଘଣ୍ଟେଶ୍ୱରୀର ଦର୍ଶନ କରି ସାରିନୁ। ଆଉ ଇଟା ସେ ବ୍ରିଜ୍ ବାଟୁ ଯାଉଛୁ ଇଟା। ତ ଦେଖ, କେନ୍ତା ସୁନ୍ଦର ଭିଉ ଦେଖ ଗାଇସ୍, କେତେ ବଢ଼ିଆ ଲାଗୁଛେ ଇଠାନେ। ବାକି ଡର ନି ଲାଗବାର ବୋଲେ ତ ହେନ୍ତା କିଛି ଡର ନି ଲାଗବାର, ବାକି ଭିଉ କେ ଦେଖବାର ବେଲେ ନି ସବୁ ଡର ଭୟ ସବୁ ମେଟି ଯାଉଛେ। ବାକି ବହୁତ ବଢ଼ିଆ ଲାଗୁଛେ ବୋଲେ ତ। ଇଆଡ଼େ ମହାନଦୀ ଅଛେ, ଆର୍ ଜହ ପାଏନ୍ ହେଲେ ନିକା ଇ ବାଟୁ ଇଆଡ଼େ ପାଏନ୍ ଯାଏସି ଆର୍ ଇନ ପଡୁଥିସି। ଆଉ ଟିକେ ପାଏନ୍ ମାସେ ହେଲେ ବେଲେ ପାଏନ୍ ବର୍ଷା ହେଇଥିବା ବେଲେ ବହୁତ ବଢ଼ିଆ ଲାଗ୍ସି। ତ ଦେଖ, ଏକ ନମ୍ବର। ଆଉ ଆମେ ଇଟା ଦର୍ଶନ କରି ସାରନୁ ଆର୍ ଇହାଦେ ଇଟା ଘରକେ ଯାଉଛୁଁ ନ, ଇହାଦେ ପଲାମୁ ନ। ଆର୍ କାଁ କର୍ମା, ଦର୍ଶନ କରି ସାରନୁ, ପଲାମା ଘରକେ। ଇଆଡ଼ୁ ନିଆ ପରେ ଝନେ ଯାଇ ପାରବା, ଝନେ ଆସ୍ଲା ବେଲେ ସାଡ଼ୁ ନିଆ ସାଇଡ୍ ଦେବାର୍ ପଡ଼୍ସି, ଆଉ କେନ୍ତରା ଗୁଟେ ଅଟକି ରହେବାର୍ ଏକା ପଡ଼୍ସି, ହେନ୍ତା ଅଛେ। ତ ଦେଖଲ, ସେ ପଥର। ଇଟା କାଣା ଗୁଟେ ବନଉଛନ୍ କେଁ? ହଁ, ଇଟା କାମ୍ ବେଲେ ଚାଲିଛେ, କାଣା କାଣା। ହଁ, ଡ୍ୟାମ୍ ବନଉଛେ ଇଟା। ଡ୍ୟାମ୍। ନା, ଇନ ପାଏନ୍ ଯିବା। ଦେଖ ଗାଇସ୍, ଇନ ପାଏନ୍ ଯିବା, ଇଟା ଡ୍ୟାମ୍ ଗୁଟେ ବନଉଛେ। ଆର୍ ଇଆଡ଼େ ଦେଖ, ଇଟା ଯେନ୍ଟା କେନାଲ୍ ପାଏନ୍ ଅଛେ। ଆର୍ ଇଆଡ଼େ ଦେଖ, ଆମର୍ ପାର୍ଟି ବାଲେ ସବୁ ଇଟା ଆଉଛନ୍। ଦେଖ, ଇଆଡ଼େ ପାଏନ୍, ଇଟା କାମ୍ ଚାଲିଛେ। ତ ଏନ୍ତା ହେଇଥିଲା ଆମର୍ ଆଜିର ବ୍ଲଗ୍ଟା। ବାକି ସମଲେଇ ମନ୍ଦିର, ମା ସମଲେଇ ବି ଦର୍ଶନ ଦେଲେ। ତାପରେ ଘଣ୍ଟେଶ୍ୱରୀ ନା ବି ଦର୍ଶନ ମିଲଲା ବହୁତ ଦିନ ପରେ। ଇ ଜାଗାକେ ମୁଇଁ ନି ଆସିଥି, ଇଟା ପହଲା ହିଁ ଆସିଛେଁ। ଭଲ୍ ଲାଗଲା ବି। ଫେର୍ ଆସ୍ମା କେଭେ କେଭେ। ତ ଠିକ୍ ଅଛେ ଗାଇସ୍, ଭିଡିଓଟା ଇନ ଏଣ୍ଡ କରି। ଯଦି ଭିଡିଓଟା ଭଲ୍ ଲାଗଲା ବେଲେ ଲାଇକ୍ ସେୟାର କରବାର୍ କେ ନାଇଁ ଭୁଲବେ। ଜୟ ମା ସମଲେଇ, ଜୟ ଘଣ୍ଟେଶ୍ୱରୀ।